ଆମର୍ ଘର୍ ତମକୁ ଦେଖଉଛେଁ, ଦେଖ ଯେନ୍ ପଦମପୁର ଜାଗାଟା, କେଭେ ନି ଆସିଥି, ଫାର୍ଷ୍ଟ ଟାଇମ୍ ଦେଖଉଛେଁ ର। ବାହାରୁ ବାହାରୁ ଦେଖେଇ ପାରମି, କାଁ ହେଲେ କି ତାଲା ଦିଆ ହେଇଛି ସବୁନୁ। ସୋ ଚାବି ରଖା ହେଇଥିବା ନା ବାବୁ, ରଖିଥିବା ନା? ଚାବି ମାଗି ଆନ ତ ଖୁଲମା। ସେମାନେ ନାପୁଥୁନ୍। ସେ ତାଲା ଚାବିର ପେନ୍ଛାକେ ମାଗି ଆନ। ଆମର ଇନୁ ଯେନ୍ ପଦମପୁର ଜାଗାଟା ଦେଖ, ପୁରା ଦେଖେଇ ଦଉଛେ ପୁରା ଭଲସେ। ଦେଖ, ଇନୁ ଘର ବନା ହେବା, ଏଠି ନପା ନୁପି ଚାଲିଛେ। ଆମେ ଯେବେ ହେଲେ କି ଗୁଟେ ଗୁଟେ କାମ ହେସି ଏକା, ଯେନ୍ତା କରିବି ହୋ। ଆସ। ଏଇଟା ଦେଖ, ଆମର ଘର ଲକ୍ଷ୍ମୀ ଯାଉଛନ୍ତି ଘରକେ। ଏଇଟା ଦେଖ, ଆଗରୁ ଘର ଆଗରୁ ଥିଲା, ହେଲା। ଏଇଟା ଗୋଟେ ରୁମ୍। ଏଟା ତ ଲାଇଟ୍ ଫାଇଟ୍ ନି ଥିବା ନା? ଏନ୍ତା କର, ଚାଲ ଭିତରକେ ଚାଲ। ଇଏ ଦେଖ ଗୋଟେ ରୁମ୍। ପୁରା କେଚରା ହେଇଛେ କି? ହଁ, ବହୁତ ଦିନ ପଡ଼ିଛି, ମଇଳା ହେଇଛି। ଏଇଟା କିଚେନ୍ ନା? ହଁ, ଏଇଟା କିଚେନ୍। ଖୋଲ ତ। ଏଇଟା କିଚେନ୍। ଟେମ୍ପୋରାରିଲି ଯଦି ଘରେ ଜଣେ ଘର ବନାବା ବେଲେ ଆସିକରି ଆରାମସେ ଆମେ ଇନୁ ରହିକରି ରନ୍ଧା ବଢ଼ା କରି କରି ରହିପାରବା। ହେତେ ତାନେ ସ୍ପେସ୍ ଅଛି ଇନୁ। ଏଇଟା ଗୋଟେ ଖୋଲ ତ ବେଟା, ଖୋଲ। ମାଇ, ମାଇ ଖୋଲି ଦେବେ, ମାଇ ଖୋଲି ଦେବେ। ଏଇଟା ଗୋଟେ ରୁମ୍। ପୁରା ପରଫେକ୍ଟ ଅଛି। ଖାଲି ଛତ୍ ଦରକାର, ଆଉ ଝରକା ଗୋଟେ ଗୋଟେ ଦରକାର, ଝରକା ନାଇନ। ସ୍କୁଲ ଛୁଆ, କଲେଜ ଛୁଆ ମାନଙ୍କୁ ଦେବା ବେଲେ ତ 10ଟା ଛୁଆ ମିନିମମ୍ ରହିବେ। ଇନୁ ବି ରହିବେ। ହଁ, ଖାଇବୁ, ଖାଇବୁ। ଏଇଟା ଲାଟ୍ରିନ୍ ବାଥରୁମ୍। ଏ ଦେଖ। ଦେଖ, ଇନୁ କେନ୍ତା ସବୁ ଫେସିଲିଟି ଅଛି। ଦେଖ ବେଲେ ଦୁଇଟା ବେଡରୁମ୍ ଅଛି, ଦୁଇଟା ରୁମ୍ ଛୋଟ ଛୋଟ ସାଇଜ୍ ଏ। ବାକି ନା ଆରାମରେ ଜଣେ ରହିପାରବା, ଗୋଟେ ଫ୍ୟାମିଲି ପୁରା ସୁରୁଖୁରୁରେ ରହିପାରବା। ଆଉ କିଚେନ୍, ଲାଟ୍ରିନ୍ ବାଥରୁମ୍ ଯେତେ ଦରକାର, ଆଉ ମଝିରେ ସ୍ପେସ୍ ଦେଖ, ଏଇଟା ବି ବହୁତ ବଢ଼ିଆ ସ୍ପେସ୍ ଅଛି। ଏଟା ହଲ୍ ଟାଇପ୍ ର ଅଛି। ଇ କାନ୍ଥିକେ ଅଲଗେଇ ଦେଲେ ପୁରା ବଡ଼ଟା ଉଠି ଯେତା ନା? ନାଇଁ, ଇ କାନ୍ଥି, ହଁ, ଯେନ୍ଟା ଗୁଟେ ଅଲଗା ଲେ ଚଲବା, ଯେ ଭଡ଼ା ଦେବାର୍ ଲାଗି ଅଲଗା ନି ଲାଗେ, ଠିକ୍ ଅଛି, ଭଡ଼ା ଦେବାର୍ ଲାଗି ଠିକ୍ ଅଛି। ହଁ, ଏଟା ଫେର୍ ସବୁ ଏଟା କରି କରି ଟିକେ ସିଲିଂ ଫିଲିଂ କରିଦେଲେ ଏଟା ମସ୍ତ ଅଛି। ହଁ, ଏଟା ଝରକା ଅଛି, ଝରକାଟେ ଅଛି। ହଁ, ଏଟା ତ ବଢ଼ିଆ ଅଛି, ବାହାର ସାଇଡ୍ ଅଛି ଝରକା ନା? କିଚେନ୍ ଟେ ଅଛି, ବେଡରୁମ୍ ଟେ, ଏଟା ବି ବେଡରୁମ୍ ଟେ ଅଛି। କିଏ କିଏ ଯଦି ଭଡ଼ାରେ ରହବାର୍ କେ ଚାହୁଁଛ ବୋଲେ କଣ୍ଟାକ୍ଟ କରି ପାରବେ ଆମକୁ। ଭଡ଼ାରେ ରହବାର୍ କେ ଚାହୁଁଛ କି ନମ୍ବର ଫୋନ୍ କର। ହଁ। ନମ୍ବର ସ୍କ୍ରିନ୍ ରେ ଦେଇଦେମୁ ଆମେ, କଲ୍ କରବ। ଯିଏ ଯିଏ ଯଦି କରବାର୍ କେ ଚାହୁଁଛ ଭଡ଼ା। ଆଉ ଏଇ ଉପରକେ ଏନ୍ତା ଟିକେ ଛତ୍ ପକେଇଦେମୁ ବହୁତ ଜଲଦି। ଉପରକେ ବହୁତ ଜଲଦି ଛତ୍ ପକେଇକରି ସିଲିଂ ବି କରିଦେମୁ। ହଁ। ପୁରା ଏଇଟା ସବୁ ବଦଲା ହେବା ତାର ନଜାରା। ହଁ। ଆଉ ଏଇଟା ବାହାରେ ଦେଖ, ଏନ୍ତା ମସ୍ତ ନଜାରା ବି ଅଛି। ବାହାରକେ ବି ବୁଲେଇ ଦଉଛୁ, କେନ୍ତା ବଢ଼ିଆ ଅଛି ଦେଖ। ନେଚର ବଢ଼ିଆ ପୁରା, ଏ ଦେଖ। ଏନଭାରମେଣ୍ଟ ପୁରା ପିଓର ଏନଭାରମେଣ୍ଟ। ପୁରା କେତେ ସୁନ୍ଦର ଅଛି ଦେଖ। ପୁରା ପିଓର। ହଁ।